ଦେଖନ୍, ଏବେ ଇଟା 4:30 ହେଇଛେ, ପାହାନ୍ତିଆ ଟାଇମ୍ ଇଟା, ଆଉ ରାସ୍ତାଘାଟ ପୁରା ଅନ୍ଧାର ହେଇଛେ। ମୁଇଁ ଆଜି ଜଲ୍ଦି ଉଠି ଯାଇଥିଲି, 4 ବଜେ ପୁରା ଉଠିକିନା ଏବେ 4:30 ପୁରା ରେଡ଼ି ହେଇସାରିଛେଁ। ତ କେନେକେ ଯିବି, କାଣା କରିବି, ମୁଇଁ ଆପଣମାନକେ ସବୁ ବତାବି। ଦେଖନ୍, କେତେ ଅନ୍ଧାର ପୁରା। ଆଜି ସୋମବାର, ତ ବୋଲବମ୍ ବାଲେ ନିକେଁ ଇ ରାସ୍ତାରେ ଯାଉଥିଲେ ବଜା ମାନେ ବଜେଇ ବଜେଇ, ତ ମତେ ଦେଖବାର୍ ଲାଗି ଇଚ୍ଛା ଲାଗଲା, ତ ଅନ୍ଧାର ହେଇଥିଲେ ବି ବାହାରକେ ପଲେଇ ଆଇଲି। ଆଉ ଟିକେ ଦେଖିଦେଲି, ତ ସେମାନେ ପଲେଇଥିଲେ ନା, ମୁଇଁ ଆପଣଙ୍କର ସାଙ୍ଗେ ସେୟାର କରି ନାଇଁ ପାରଲି। ତ ଆଜି ମୁଇଁ କେନେକେ ଯିବି, କାଣା କରବି, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ଚାହୁଁଛେଁ। ତ ଚାଲନ୍ ଯିମା, ଆଜିର ନୂଆ ଭିଡ଼ିଓ ଆମେ ଷ୍ଟାର୍ଟ କର୍ମା। ଆଜିର୍ ଦିନ୍ ନିକେ ମୋର୍ ବହୁତ୍ ବିଜି ହେବାର୍ ଅଛେ। ସକାଳୁ ସବୁଠାରୁ ଆଗ ମୁଇଁ ମନ୍ଦିର୍ ଯିବି, ସେଥିର୍ଲାଗି ମୁଇଁ ରେଡ଼ି ହେଇଛେଁ। ତାପରେ ଘରର୍ ଯେତେ ସବୁ ଇମ୍ପୋର୍ଟାନ୍ସ କାମ୍ ଅଛେ, ସବୁ କରବି। ତାପରେ ପୁରା ଦିନ୍ ମତେ ଆଜି ଦୁକାନ୍କେ ବି ସମ୍ଭାଲବାର୍ ଅଛେ। ତାର୍ ଅର୍ଥ ଆଜି ଦିନ୍ ଯାକ ପୁରା କାମ୍ ଆଉ କାମ୍। ତ ଚାଲନ୍ ଆରମ୍ଭ କର୍ମା ଆଜିର ଇ ବିଜି ଡେ। ତ ମୁଇଁ ମନ୍ଦିର୍ ଯିବାର୍ ଲାଗି ଇଟା ସବୁ ରେଡ଼ି କରୁଛେଁ। ଆଉ ମୁଇଁ କାଲିଠାରୁ ବି ଅଧା ରେଡ଼ି କରିଦେଇଥିଲି ନା, ଯିବି ବୋଲି ଆଗରୁ ଭାବିଥିଲି। ତ ଇଟା ସବୁ ମୁଇଁ ରେଡ଼ି କରିଦଉଛେଁ। ଆଉ ହଜବେଣ୍ଡ ଆଉ ବାପା କିନା ଆଗରୁ ମନ୍ଦିର୍ ପଲେଇଛନ୍ ନା, କାଏଁଯେ କି ବାପା ସେନେ ମନ୍ଦିରରେ ପୂଜା କରସନ୍, ସେଟା ମୁଇଁ ଆପଣମାନକେ ଆଗରୁ ବି କହିଥିଲି। ତ ସେମାନେ ଆଜି ଅନ୍ଧାରୁ ପଳେଇଗଲେ ନା, କାଏଁଯେ କି ଇଟା ଶ୍ରାବଣ ମାସର ସୋମବାର। ତ ଦେଖନ୍, ଇଟା ମୁଇଁ ବି ମନ୍ଦିର୍ ଯିବାର୍ ଲାଗି ବାହାରି ଯାଇଛେଁ। ବାହାର୍ ଏତେ ଅନ୍ଧାର୍ ହେଇଛେ ଯେ ଆଉ କହନି ନା। ମୁଇଁ ନିଜେ ବି ଇନ ନାଇଁ ଦିଶବାର୍, ଖାଲି ରାସ୍ତା ମାନେ ଟିକେ ଟିକେ ଦିଶୁଛେ। ବହୁତ୍ ଅନ୍ଧାର୍ ହେଇଛେ, କାଏଁଯେ କି ଇଟା 5 ନାଇଁ ବି ବାଜିଥାଇ, 15-20 ମିନିଟ୍ ଥିଲା ତା। ଆଉ ଇଟା ଦେଖ, ମୁଇଁ ବାହାରି ଯାଇଛେଁ ଯିବାର୍ ଲାଗି। ଆଉ ଇଟା ଆମେ ମନ୍ଦିରରେ ଦେଖ, ପହଞ୍ଚିକିନା ପୂଜା ପୂଜି ସବୁ କରି ସାରଲା ପରେ ସକାଳ ହେଇଯାଇଥିଲା। ତାପରେ ଦେଖନ୍, ଇଟା ମୁଇଁ ଆଜି ମନ୍ଦିର୍ ମୋର୍ ଦେରେନ୍ ଆର୍ ମୁଇଁ ଯାଇଥିଲୁ, ତ ଇଟା ସେ ଠିଆ ହେଇଛେ ଇନେ, ଆଉ ମୁଇଁ ଟିକେ ଭିଡ଼ିଓ ସୁଟ୍ କରୁଥିଲି, କାଏଁଯେ ସକାଳ ହେଇଯାଇଥିଲା ନା। ଇଟା ଦେଖନ୍, କେତେ ଲୋକ୍ ପୁରା ମନ୍ଦିରରେ ଲାଇନ୍ ଲାଗିଛନ୍। ଆଉ ଇ ମନ୍ଦିର୍ ତ ବହୁତ୍ ଭିଡ଼୍ ହେସି। ଆମ ଗାଁର୍ ମନ୍ଦିର୍ ଏକା ନିକେ ବହୁତ୍ ସୁନ୍ଦର୍, ଆଉ ସମସ୍ତେ ଦେଖବାର୍ ଲାଗି ଆଏସନ୍। ବହୁତ୍ ବିରାଟ୍ ଶିବଲିଙ୍ଗ୍ ଇନେ ଅଛନ୍, ମୁଇଁ ଆପଣମାନକେ ଦେଖାଲି। 55 ଫୁଟ୍ର ଶିବଲିଙ୍ଗ୍ ଇନେ ସ୍ଥାପନା କରାହେଇଛେ, ଆଉ ବହୁତ୍ ଦୂର ଦୂର ଲୋକମାନେ ବି ଭଗବାନଙ୍କର୍ ଦର୍ଶନ କରି ଆଏସନ୍। ତ ଦେଖନ୍, ଆମେ ଇଟା ମନ୍ଦିରରୁ ପଲେଇ ଆସ୍ଲୁ, ଆଉ ଘରକେ ଆସ୍ଲା ପରେ କାଣା କାଣା କରବି, ତ ମୁଇଁ ସେଟା ଆପଣମାନକେ ଆଗରୁ କହିଛେଁ କି ଆଜି ଆଉ ବହୁତ୍ କାମ୍, ବହୁତ୍ କାମ୍, ଆଉ ସେ କାମ୍ ମାନେ ଏବେ ସବୁ ମତେ କରବାର୍ ଲାଗି ପଡ଼ବା। ତ ଦେଖନ୍, ମତେ ଘରର୍ କାମ୍ ପ୍ଲସ୍ ଦୁକାନର୍ କାମ୍ କରବାର୍ ଲାଗି ପଡ଼ବା। ତ ସେଥିର୍ଲାଗି ମୁଇଁ ଆପଣମାନକେ ଦେଖେଇ ଦଉଛେଁ ଯେ ମୋର୍ କିଚେନ୍ର ଗେଟ୍ ଇନ ଅଛେ ଆଉ ଦୁକାନର ଗେଟ୍ ଇନ ଅଛେ, ପାଖେ ପାଖେ ଅଛେ। ତ ମୁଇଁ ନିକେ କିଚେନ୍ ଆଉ ଦୁକାନ ଦୁଇ ଆଡ଼କେ ଟିକେ ଟିକେ ହେଇକିନା ମୁଇଁ ସବୁ କାମ୍ କରୁଥିସି। ଯେତେବେଳେ କଷ୍ଟମର୍ ଆସନ୍, ସେତେବେଳେ କିଏ ମୁଇଁ ଯଦି ନେଇ ଥିବି ତ ମତେ ଡାକଲେ ମୁଇଁ ଯାଏସି, ଆଉ ଯଦି ଅଛେଁ ତ ଭଲ୍ କଥା ଏ, ନାଇହେଲେ ମୁଇଁ ଇଆଡ଼େ କାମ୍ କରି କରି ସିଆଡ଼େ ଟିକେ ଟିକେ ଦେଖି ଦେଖି ଯାଉଥିସି। ଏଇଟା ଦେଖ, ଆଜି ସୋମବାର, ପନିପରିବା ବଜାରରୁ ଅଣା ହେଇଥିଲା, ତ ସେଟା ମୁଇଁ ରଖି ନାଇଁ ପାରିଥାଇ, ତ ଏବେ ନିକେ ତାକେ ସବୁ ରଖି ଦଉଛେଁ। ଆଉ ଇ କାମ୍ ସାରିକିନା ମତେ ଟିକେ ଆଜି ଦୁକାନରେ ଟିକେ ଭଲ୍ କିନା ବସବାର୍ ଲାଗି ପଡ଼ବା, କାଏଁଯେ କି ହଜବେଣ୍ଡ ଥିଲେ ମୁଇଁ ଟିକେ ଇଆଡ଼େ ଧ୍ୟାନ ନାଇଁ ଦେଲେ ବି ଚଲସି। ତ ଦେଖନ୍, ଆଜି ଏକଲା ଅଛେଁ, ତ ମତେ ଦୁକାନକେ ଟିକେ ଭଲ୍ କିନା ଦେଖବାର୍ ଲାଗି ପଡ଼ବା। ତାପରେ ଦେଖନ୍, ମୁଇଁ ଆଜି ରନ୍ଧା ବଢ଼ା ନିକେ ଅଧା ଅଧି ହେଇଯାଇଛେ, ତରକାରୀ ବସେଇ ଦେଇଛେଁ। ତ ମୁଇଁ ଯେତେ ଥର ଦୁକାନକେ ଆଉ ଘରକେ ହେଲି ନା, ତ ଇଆଡ଼େ ମୋର୍ ରନ୍ଧା ବି ଆଜି କମ୍ପ୍ଲିଟ୍ ହେଇ ନାଇଁ ପାରବା। ଫେର୍ ବି ଆଜି ବହୁତ୍ ଜଲ୍ଦି ଉଠି ଦେଇଛେଁ, ତ ମନ୍ଦିର୍ ବି ଜଲ୍ଦି ଯାଇକିନା ପଲେଇ ଆଇଲି, ତ କାମ୍ ଟିକେ ଜଲ୍ଦି ସରିଯାଉଛେ। ଆଉ ମୁଇଁ ଯେନ୍ ଦିନ ନିକେ ଦୁକାନେ ଏକ୍ଲା ଥିସି, ମୁଇଁ ହେଦିନ ନିକେ ବହୁତ୍ ଜଲ୍ଦି, ବହୁତ୍ ସ୍ପିଡ଼ରେ ମୁଇଁ କାମ୍ କରସି। ତ ଦେଖନ୍, ରନ୍ଧା ବି ଜଲ୍ଦି କରିଦେସି। ଏବେ ନିକେ 10 ବାଜବା ପାଖାପାଖି ହେଇଗଲାନା, ତ ମୁଇଁ ନିକେ ଡାଲି, ଖଟା, ତରକାରୀ ମୋର୍ ହେଇଗଲାନା ଅଲରେଡ଼ି, ତରକାରୀ ବସେଇଛେଁ, ତ ହେଇଯିବା ଏବେ। ତାପରେ ମୁଇଁ ଦୁକାନରେ ଭଲ୍ କିନା ଟିକେ ବସବି। ଏଟା ଯେତେବେଳେ ତରକାରୀ ବସେଇ ଦେଇଛେଁ, ମୁଇଁ ଦୁକାନରେ ସାମାନ ମାନେ ଟିକେ ଥିଲା, ଦେଖନ୍, ମୁଇଁ ସେ ସାମାନ ମାନେ ଟିକେ ସାଇଜ୍ କରିଦେଇଛେଁ। ଆଉ ଯେତେ କପଡ଼ା ଗଦା ହେଇଯିବା କେ ନିକେ ମତେ ଏକା ହଇରାଣ ହେବାର୍ ଲାଗି ପଡ଼ସି, ତ ସେଥିର୍ଲାଗି ମୁଇଁ ଟିକେ ଟିକେ ମଝିରେ ଟାଇମ୍ ବାହାର କରିକିନା ସେଟା ମାନେ ରଖିଦଉଥିସି। ଏବେ ଦେଖ, କଣ୍ଟିନ୍ୟୁଅସ୍ ତାମାନେ କଷ୍ଟମର୍ ନାଇଁ ଆସବାର୍ ତା, ଟିକେ ଏନ୍ତା ଗୁଟେ ଗୁଟେ, ଗୁଟେ ଗୁଟେ ଆସୁଛନ୍। ଏବେ ଯେତେବେଳେ ବଜାର ବନ୍ଦ ହେଇଯିବା, ଆଜି ସୋମବାର ବଜାର ଆମ ଗାଁ, ଯେତେବେଳେ ବଜାର ବନ୍ଦ ହେଇଯିବା କିନି ଇଟା ତାପରେ ସବୁବେଳେ ତାମାନେ ଇଟା କଷ୍ଟମର୍ ଥିବେ ନା, ତ ମତେ ସେମାନକେ ଟିକେ ବେଶୀ ଦେଖବାର୍ ଲାଗି ପଡ଼ବା। ତ ମୁଇଁ ଆଉ ଏବେ ଭାତ୍ ଭୁତା ରନ୍ଧା ରନ୍ଧି କିଛି ବି ନାଇଁ କରେ। ମୋର୍ ତରକାରୀ ପତର୍ ସବୁ ହେଇଛେ, ସେଟାକେ ଗରମ୍ କରିଦେଲେ ହେବା। ତ ମୁଇଁ ଭାତ୍କେ ଟିକେ ଲେଟ୍ରେ ରାନ୍ଧ୍ବି, କାଏଁଯେ ହଜବେଣ୍ଡ ଆଉ ବାପା ମନ୍ଦିରରୁ ଆସ୍ଲା ବେଳକେ ପୁରା 4-5 ବାଜିଯିବା, ସେମାନେ ହେତ୍କି ବେଳେ ଖାଇବେ। ଏତେ ସକାଳୁ ଭାତ୍ ରାନ୍ଧିକିନା ବି କିଛି ଲାଭ ନାଇଁ ନା, ଥଣ୍ଡା ହେଇଯିବା। ଆଉ ଟିକେ ଲେଟ୍ରେ ବି ରାନ୍ଧତି, ହେଲେ ମୁଇଁ ତ ଘରେ ଅଛେଁ, ତ ମତେ ବି ଖାଏବାର୍ ଲାଗି ପଡ଼ବା। ତ ହେଥିର୍ଲାଗି ମୁଇଁ 1, ସାଢ଼େ ଏକ ଆଡ଼କେ ଭାତ୍ ରାନ୍ଧିଦେବି ଆଉ ମୁଇଁ ଖାଇବି। ଇଟା ଦେଖ, ମୁଇଁ ସେ କପଡ଼ା ରଖିଦେଇ ସାରିଲା ପରେ ମୁଇଁ ଇନ ଠିଆ ହେଲି, ଆଉ କିଛି ଚିନ୍ତା କରୁଥିଲି ଯେ ଏବେ ଯେନ୍ ଏକ୍ଲା ଯଦି ଥିବି, ସେ ଟାଇମ୍ରେ ମୁଇଁ ଟିକେ ଦୁକାନ୍କେ ସଫା କରିଦେସି ବୋଲି ଭାବୁଥିଲି। ତାପରେ ଭାବଲି କି ଏକ୍ଲା ବି ପାରେନି ଏତେ କପଡ଼ା ରଖି, ଆଉ ଯଦି କଷ୍ଟମର୍ ମାନେ ଆସ୍ବେ ବୋଲେ ମୁଇଁ ସିଆଡ଼େ ଛାଡ଼ି ନାଇଁ ପାରେ କି ଇଆଡ଼େ ବି କରି ନାଇଁ ପାରେ। ହେନ୍ତା ଭାବଲି ଆଉ ନିକେ ସେଟା ବନ୍ଦ କରିଦେଲି। ଆଉ ମୁଇଁ ଫେର୍ କିଚେନ୍କେ ପଲେଇ ଆସ୍ଲି, ତରକାରୀ ବସେଇଥିଲି ତ ସେଟା ଦେଖି ଆସ୍ଲି। ତାପରେ ଏବେ ତରକାରୀ ଯେତେବେଳେ ହେଇଯିବା, ତାକେ ଉତରେଇ ଦେଇକିନା ପୁରାପୁରି ଭାବରେ ମୁଇଁ ଏବେ ଦୁକାନରେ ବସ୍ବି। ଆଉ ଦୁକାନ ଯେତେବେଳେ ତାମାନେ କଷ୍ଟମର୍ ଆସିବାଟା ବନ୍ଦ ହେବେ, ସେତେବେଳେ ମୁଇଁ ଦୁକାନ ବନ୍ଦ କରିକିନା ମୁଇଁ ଘରକେ ଆସ୍ବି। ଏବେ ଆଉ ମଝିରେ ମୁଇଁ ଆସି ନାଇଁ ପାରେ। ଯଦି ଟିକେ ଟିକେ କଷ୍ଟମର୍ ମାନେ ଆସ୍ବାଟା ଟିକେ ଫାଙ୍କା ରହେଲା, ତାହେଲେ ମୁଇଁ ଭିତର୍ ଭିତର୍କେ ଆସି ପାର୍ସି। ଇ ଟାଇମ୍ରେ ତ ସକାଲୁ ସକାଲୁ ତ ବେଶୀ ଲୋକ୍ ଆସନ୍ ନି, ସମସ୍ତଙ୍କର୍ କାମ୍ ଥିସି ସକାଲୁ, ତ ବେଶୀ ଲୋକ୍ ନି ଆସନ୍, ଯାହାର ଅର୍ଜେଣ୍ଟ ଅଛେ ସେମାନେ ଆସନ୍। 10, 10:30 ଯେ ହେଇଗଲା, ତାପରେ ସମସ୍ତଙ୍କର୍ ସେଟା ବାହାରକେ ଯିବାର୍ ଟାଇମ୍, ତ ସେତ୍କି ବେଳେ ଲୋକମାନେ ଆସନ୍। ତ ଏନ୍ତା ମୋର୍ କାମ୍ ଚାଲିଥିସି। ଆପଣମାନଙ୍କର୍ କେନ୍ତା କାମ୍ ଚାଲିଥିସି, ମତେ ପ୍ଲିଜ୍ କମେଣ୍ଟରେ କହେବେ। ଆଉ ମୋର୍ ବିଜି ଡେ ଆପଣମାନକେ କେନ୍ତା ଲାଗୁଛେ, ସେଟା ବି ବତାବେ। ତ ଇଟା ଦେଖନ୍, ମୋର୍ ଘାଣ୍ଟ ତରକାରୀ ବସେଇଛେଁ, ଇଟା ଗୋଟା ମୁଗ୍ ହେଇଗଲା ନା। ସୋମବାର ଦିନ ପୁରା ସାତ୍ୱିକ ଖାନା, ବିନା ପିଆଜ ରସୁଣ ସବୁ। ତ ମୁଇଁ ପ୍ରାୟ ସୋମବାର ମାନେ କରିଥିଲେ ଗୋଟା ମୁଗ୍ ରାନ୍ଧସି। ଆଉ ଇଟା ହେଲା ଟମାଟୋ ଖଟା କରିଛେଁ, ଗୋଟା ମୁଗ୍ କରିଛେଁ, ଘାଣ୍ଟ ତରକାରୀ ବସେଇଛେଁ। ତ ଦେଖନ୍, ଇଟା ମୋର୍ ସବୁ ଅଲରେଡ଼ି ରନ୍ଧା ସରିଗଲା, ଖାଲି ଭାତ ବାକି ଅଛେ। ତାପରେ ମୁଇଁ ପଲେଇ ଆଇଲି ଦୁକାନ୍କେ। ଏନ୍ତା ତାମାନେ ଦୁକାନ୍ର କାମ୍ କରି କରି ମତେ ଥରେ ଥରେ କିନି ନିକି ବହୁତ ଟାୟାର୍ଡ଼ ଲାଗିଯାଏସି। ଖାଲି ଦୁକାନ୍ର ନାଇଁ, ସବୁ କାମ୍ ତାମାନେ ଲଗାତାର୍ କର୍ବାର୍ ଲାଗି ପଡ଼୍ସି। ହେଲେ ଯେତେ ଲଗାତାର୍ କାମ୍ କଲେ ବି କିନି ଦିନ୍ ପୁରା କେନ୍ତା କଟି ଯାଏସି ଜଣା ନି ପଡ଼େ। ଆର୍ ଯେତେ ବିଜି ଥିବ ହେତ୍କି ଦିନ୍ ଜାନି ନି ହୁଏ। ହେଲେ ମନ୍ ଭିତ୍ରେ ଗୁଟେ ଖୁସି ବି ଲାଗ୍ସି ଯେ ଯା ହଉ, ମୁଇଁ ସବୁ କାମ୍ କରିପାର୍ଲି ବୋଲି ହେନ୍ତା ଲାଗୁଥିସି। ଯେତେ ଟାୟାର୍ଡ଼ ବି ହୁଅ, ଯଦି ସବୁ କାମ୍ ଭଲ୍ କିନା କରିପାର୍ବ, ତାହେଲେ ମନ୍କେ ଗୁଟେ ଶାନ୍ତି ମିଲ୍ସି। ତ ଦେଖନ୍ ଫ୍ରେଣ୍ଡସ୍, ଏନ୍ତା ମୋର୍ ସବୁ କାମ୍ ଚାଲିଥିସି। ତ ଆପଣମାନକେ ମୋର୍ ଭିଡ଼ିଓଟା କେନ୍ତା ଲାଗ୍ଲା, ମୋର୍ ବିଜି ରୁଟିନ୍ଟା ଆପଣମାନକେ କେନ୍ତା ଲାଗ୍ଲା, ମତେ ପ୍ଲିଜ୍ କମେଣ୍ଟରେ କହେବେ। ଯଦି ଆପଣମାନକେ ମୋର୍ ଡେଲି ଭ୍ଲଗ୍ ପସନ୍ଦ ଆସୁଛେ, ତାହେଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ କରିଦେବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍କେ ବି କ୍ଲିକ୍ କରିଦେବେ। ତ ମୁଇଁ ଯେନ୍ ନୂଆ ନୂଆ ନୋଟିଫିକେସନ୍ ମାନେ ମୁଇଁ ଦଉଥିବି, ସବୁ ଆପଣମାନଙ୍କ ପାଖେ ଫାଷ୍ଟ ପହଞ୍ଚିବା। ଆଉ କମେଣ୍ଟ କରି ଜଣାବେ ଯେ ମୋର୍ ଭ୍ଲଗ୍ରେ କେନ୍ ପାର୍ଟ ଆପଣମାନକେ ବହୁତ ଭଲ୍ ଲାଗିଥିଲା। ଆପଣମାନେ ଯଦି ମତେ କମେଣ୍ଟ କରିକିନା ଜଣାବେ, ତାହେଲେ ମତେ ବହୁତ ଖୁସି ଲାଗ୍ବା। ମୁଇଁ ଇଟା ଜାଣିପାରବି ଯେ ଆପଣ ମୋର୍ ଯେନ୍ କଷ୍ଟ କରୁଛେଁ, ଯେନ୍ ପରିଶ୍ରମଟା ମୁଇଁ କରୁଛେଁ ଭିଡ଼ିଓ ବନେଇବାର୍ଥି, ସେଟା ଆପଣମାନଙ୍କର୍ ପାଖେ ପହଞ୍ଚି ପାରୁଛେ ଆଉ ଆପଣମାନେ ସେଟା ଦେଖି ପାରୁଛନ୍, ସେଟା ମୁଇଁ ଜାଣିପାରବି। ଆଉ ସେଟା ଜାଣିପାରଲା ପରେ ମୋର୍ ପରିଶ୍ରମର ଫଳ ମତେ ମିଳିଯିବା ଆପଣଙ୍କର୍ କମେଣ୍ଟ ଦ୍ୱାରା। ତ ମୁଇଁ ସେଥିଲାଗି ଆପଣମାନକେ କମେଣ୍ଟ କରବାର୍ ଲାଗି ରିକ୍ୱେଷ୍ଟ କରୁଛେଁ। ଯାହା ଯାହା ଜାଣୁଛନ୍ କି ମୋର୍ ବିଷୟରେ, ମୁଇଁ କାଣା କରୁଛେଁ କି ଆଉ ଟିକେ କେନ୍ତା କଲେ ଆଉ ଟିକେ ଭଲ୍ ହେତା, ସେଟା ପ୍ଲିଜ୍ ମତେ କମେଣ୍ଟ ମାଧ୍ୟମରେ ଜଣାବେ। ମୁଇଁ ସେଥିଲାଗି କମେଣ୍ଟ କରବାର୍ ଲାଗି ଆପଣମାନକେ ରିକ୍ୱେଷ୍ଟ କରୁଛେଁ। ଆଉ ଦେଖନ୍, ନାଇଁ ଭୁଲବେ, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଭେଟ୍ମା ନୂଆ ଭ୍ଲଗ୍ରେ।